ହାଏ ଫ୍ରେଣ୍ଡ, ନମସ୍କାର। ଫେର୍ ଥରେ ନୂଆ ଭ୍ଲଗ୍‌କେ ସ୍ୱାଗତ। ଆଉ ଆପଣମାନେ ସବୁ କେନ୍ତା ଅଛନ୍? ଆପଣମାନେ ସବୁ ଭଲରେ ଥିବେ ବୋଲି ମୋର ଆଶା। ଆଉ ଆଜି ଆମେ ଦେଖମା କୋଚିକନ୍ଦା, ଯେନ୍ଟା କି କେନ୍ତା କରି ରାନ୍ଧସନ୍ ଆଦିବାସୀ ମାନେ। ତ ସବୁ ଦେଖାମି କୋଚିକନ୍ଦା ରାନ୍ଧବାଟା। ତ ତରକାରୀ କେନ୍ତା କରି ବନସି, ଆଦିବାସୀ ଲୋକ୍ କେନ୍ତା କରି ଖାଏସନ୍ ରାନ୍ଧବାଟା ଯେନ୍ଟା କି, ତ ଦେଖମା। ଇଟା ତ ଦେଖନ୍, କୋଚି ହିଟାବାଟା ଚାଲିଛେ, ଦେଖି ପାରଛନ୍ କରିନେ। ଗୋଟେ ଗୋଟେ କରି ହିଟଉଛନ୍ ଇଟା କୋଚି। ତାପରେ ତରକାରୀ ଇଟା ବନା ହେବା। ତ ଦେଖନ୍, ତପୁଛେ ଇଟା, ଫୁକି ଫୁକି ହିଟା ହଉଛେ। ଦେଖୁଛନ୍, ଇଟା କରିନେ ସିଝା ହେଇଛେ କୋଚି, ଆରୁ ହିଟଉଛନ୍। ତାପରେ ଥାଲିନେ ରଖା ହଉଛେ ଇଟା କୋଚି, ଦେଖି ପାରଛନ୍। ଏବେ ଇଟା ଆମର ଭେଜା କଟା ହଉଛେ କୋଚି ରାନ୍ଧବାର୍ ଲାଗି। ଏବେ ଇଟା ଭେଜା କାଟୁଛନ୍। ତାପରେ ମସଲା, ତେଲ୍ ଦେଇକରି ମସଲା ଇଏ କରାହେବା, ଦେଖାମି। ଦେଖନ୍, ଇଟା ଏବେ କୋଚି କାଟା ହଉଛେ, ଦେଖି ପାରଛନ୍। କୋଚି କାଟି କରି ପେନ୍ ନେ ଝପେଇ କରି ତାପରେ କାଢା ହେବା। ତାପରେ ତରକାରୀ ବନା ହେବା। ନେକ୍ସଟ ଦେଖଉଛେ। ଇଟା ଆମର୍ ସୋରଷୋ ଫୁଟୁଛେ ତେଲ୍ ନେ, ତ ସୋରଷୋ ଇଟା ଫୁଟୁଛେ, ଦେଖି ପାରଛନ୍। ଦେଖୁନ୍, ଇଟା ଜୁଏ ଟିକେ ଆର୍ ଟିକେ କାଠ ଲଗା ହଉଛେ, ଅଧିକ ହାଇ ହଉ ବୋଲିକରି। ଦେଖୁନ୍ ଇଟା। ଦେଖୁନ୍, ଇଟା ଏବେ ଟମାଟର ଲଗା ହେବା। ଟମାଟର ଲଗା ହେଲା ଇଟା। ଦେଖି ପାରୁଛନ୍, ଇଟା ଟମାଟର ଲଗା ହେଲା। ଦେଖୁନ୍। ଏନ୍ତା କରି କୋଚି ଶାଗ୍ କେ ରାନ୍ଧା ହେସି। ଦେଖି ପାରୁଛନ୍। ଏବେ ଟମାଟର ଟିକେ ବିଲୁଆ ପତେ ଛାନି ଦେବାର୍ ପଡବା। ଦେଖୁନ୍। ମସଲା ଲଗା ହେବା। ଭେଜା ତ ଏବେ ବିଲି ଯାଇଛେ, ତ ଏବେ ଲଗା ହେବା ମସଲା। ଦେଖୁନ୍, ମସଲା ଡାଲା ହେବା ଏବେ। ଇଟା ମସଲା ଡାଲା ହେଲା, ଦେଖି ପାରୁଛନ୍। ଜୁଏ ପୁରା ବହୁତ ଜଲୁଛେ ଇଟା, ଜୋର୍ ଜଲୁଛେ। ତ ଦେଖଲ, ମସଲା ଡାଲା ହେଲା ଇଟା। ତ ଆଦିବାସୀ ଲୋକ୍ ଏନ୍ତା କରି କୋଚି କନ୍ଦା ମାନେ ଇଟା ରାନ୍ଧସନ୍। ଇଟା ହେଲା କୋଚି କନ୍ଦା ରାନ୍ଧବାଟା, ଯେନ୍ଟା କି ଆମର ଆଦିବାସୀ ଲୋକ୍ କୋଚି କନ୍ଦା ଏକା ବୋଲସନ୍ ଇଟାକେ। ବୁଝିପାରୁଛନ୍, ଇଟା ମସଲା କଷା ହଉଛେ। ଏବେ ଲଗାବ ନା କୋଚି, ଏବେ କୋଚି ଲଗାବେ ନା। ଦେଖୁନ୍, କୋଚି ଲଗାଲା, ଦେଖୁନ୍, ଆପଣଙ୍କୁ ଦେଖୁନ୍। ଇଟା ଘାଟା ଘୁଟି ଟିକେ ମସଲାକେ ମିକ୍ସ କରା ହଉଛେ ଆଉ ଭେଜାକେ, ବୁଝିପାରୁଛନ୍। ଏବେ ଇଟା କୋଚି ଲଗାବେ। ଦେଖୁନ୍, ଡାଲା ହେବା ଏଠି କୋଚି। ହଁ, ଇଟା ଏବେ କୋଚି ଡାଲା ହେଲା, କୋଚି କନ୍ଦା, ଯେନ୍ଟା କି କୋଚି କନ୍ଦା ଡାଲା ହେଲା ଇଟା। ଦେଖୁନ୍, ଏବେ ଘାଟି କରି ଟିକେ ଢାକି ଦେବେ। ଦେଖ, କୋଚି କନ୍ଦା ଏନ୍ତା କରି ଇଟା ବନା ହେସି, ଦେଖି ପାରୁଛନ୍। ତ କୋଚି କନ୍ଦା ଦିଆହେଲା, ତାପରେ ଏଇଟା ଘାଟା ଘୁଟି କରାହଉଛେ ସବୁ ମିକ୍ସ ହେବାର୍ ଲାଗି। ଏବେ ନୁନ୍ ପକା ହେବା, ଦେଖନ୍, ଏଟା ନୁନ୍ ପକା ହଉଛେ। ନୁନ୍ ପକା ହେଲା, ଦେଖି ପାରଲେ। ଏଟା ନୁନ୍ ପକେଇ କରି ଫେର୍ ଘାଟି ଘୁଟା ଦେବେ। ହଁ, ଏଇଟା ଆର୍ ଗୋଟେ ପାର୍ ଘାଟା ଘୁଟି କରା ହଉଛେ ନୁନ୍ ପକେଇ କରି, ଦେଖୁଛନ୍। ଦେଖ। ଏବେ ଏଇନେ ପାଣି ଦିଆହେବା, ପେନ୍ ଦେବ କେଁ? ଏବେ ଏଇନେ ପାଣି ଦିଆହେବା, ଦେଖି ପାରୁଛନ୍। ସେ ପାଣି ଦିଆହେଲା। ପାଣି ଦେଲେ ସବୁ ମସଲା ଯେତେ ସବୁ ମିକ୍ସ କରି କୋଚି କନ୍ଦା ନେ ବି ଲାଗ୍ବା। ଦେଖ। ତ ପାଣି ଦିଆହେଲା ଏଟା। ଏବେ ଏଇଟା ଛାନି ଦିଆହେବା, ଯେତ୍କି ବେଲେ ହେଇଯିବା ତ ତାପରେ ଉତରାବାର୍ ପଡ଼ବା। ଦେଖ, ଏଟା ପାଣି ଦିଆହେଲା। ଢାବବ କାଏଁଯେ? ଢାକା ନାଇଁ ହୁଏ ନା, ଏନ୍ତା ଖାଲି ଛଣା ହେବା। ତ ଦେଖୁନ୍ ଏଟା। ଦେଖିଲେ, ଏବେ ଏନ୍ତା ଛାଡ଼ା ହେବା, ତାପରେ ଦେଖମା ଯେତେବେଲେ ହେଇ ସାରବା, ଦେଖମା। ଏବେ ଆମର୍ କୋଚି ତରକାରୀ ରେଡି ହେଇଗଲା, ଏବେ ଉତରେଇ ଦେମୁ ନା। ଦେଖୁନ୍, ପୁରା ଦେଖୁନ୍, ଏଟା ପୁରା ଭାପ୍ ଯାଉଛେ। ଦେଖ, ଏବେ ଏଇଟା ଆମର୍ କୋଚି ତରକାରୀ ରେଡି ହେଇଗଲା। ଦେଖିପାରିଲେ କେତେ ସୁନ୍ଦର ହେଇଛେ ଏଇଟା। ଦେଖ, ହଁ, ପୁରା ଝୋଲ୍ ବି ଅଛେ। ଏଇଟା ହେଲା କୋଚି କନ୍ଦା, ଦେଖିପାରୁଛନ୍, ମସ୍ତ ହେଇଛେ ପୁରା। ତ ଦେଖିଲେ ଫ୍ରେଣ୍ଡ, କୋଚି କନ୍ଦାର ଯେନ୍ଟା ଆପଣକେ ରେସିପି ଦେଖାଲି ଆଉ ତରକାରୀ। ତ ଭିଡିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ କହିବେ। ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।